ଆଫ୍ଟରନୁନ୍, ଆଉ ସମସ୍ତଙ୍କୁ ମୋ ତରଫରୁ ବହୁତ ବହୁତ ଦୀପାବଳିର ଶୁଭକାମନା। ହ୍ୟାପି ଦୀପାବଳି ସମସ୍ତଙ୍କୁ। ଆଉ ଏବେ 1 ବାଜିଛେ ଆଉ ଆମେମାନେ ଲଞ୍ଚ କରୁଛୁଁ ଆଣ୍ଡ ବାଲକୋନିରେ ବସିକିନା ଲଞ୍ଚ କରୁଛୁଁ। ଆଣ୍ଡ ଚାଲୁନ୍ ଦେଖୁଁ ଆମେମାନେ କାଣା ଖାଉଛୁଁ ଯେ ଆଜି ଦିୱାଲିରେ। अच्छा, ये तो ତ ଆମେମାନେ ଖାଇସାରିଲୁନ ଆଉ ଏବେ ଦିଆ ଯେନ୍ ଆଣିଥିଲି କାଲି, ହେଟାକେ କଲର୍ କରମୁ, ଏକ୍ରିଲିକ୍ କଲର୍ରେ ଦିଆମାନଙ୍କୁ ସଜାମୁ। ତ ଚାଲୁନ୍ ଦେଖୁଁ କେନ୍ତା ଆମେ କଲର୍ କରୁଛୁଁ ଆଉ ଦିଆକେ କେନ୍ତା ସଜଉଛୁଁ ଯେ। ଓକେ, ଇଟା ହେଲା କଲର୍ ଆଉ ବ୍ରଶେସ୍ ମାନେ। ଇଟା ଏକ୍ରିଲିକ୍ କଲର୍ ଏ, ଏକ୍ରିଲିକ୍ କଲର୍ରେ ସଜାମୁ। ଆଉ ମୋର୍ ରୁମମେଟ୍ ଏବେ ସର୍ଚ୍ଚ କରୁଛେ ତାର୍ ମୋବାଇଲରେ କେନ୍ତା କଲର୍ କରବା ଯେ। ଆଉ ଏଇଟା ହେଲା ଆମର୍ ଦୀପ, ଦିଆ ମାନେ ସବୁ। ତ କିଛି ଟାଇମ୍ର ମେହନତ ପରେ ଫାଇନାଲି ଦିଆକେ ପେଣ୍ଟ କରି ସାରିଲୁନ। ଇ ଦିଆ ମୁଇଁ ପେଣ୍ଟ କରିଛେ, ଦେଖୁନ୍ କେନ୍ତା ଦିଶୁଛେ। ଆଉ ଇଟା ମୋର୍ ରୁମମେଟ୍ ପେଣ୍ଟ କରିଛେ, କେତେ ସୁନ୍ଦର ଲାଗୁଛେ ନା? ବହୁତ ସୁନ୍ଦର ଲାଗଲା, ମତେ ବହୁତ ବଢ଼ିଆ ଲାଗୁଛେ। ଏବେ ମୁଇଁ ବସିକିନା ରଙ୍ଗୋଲି କରୁଛେଁ। ବହୁତ ଦିନ ପରେ ରଙ୍ଗୋଲି ବନାଲି, ତ ବହୁତ ହି ଖରାପ ବନିଛେ ରଙ୍ଗୋଲିଟା। ସୋ, ମତେ ବି ହସା ଲାଗୁଛେ। ତ ମୁଇଁ ରଙ୍ଗୋଲି ବନେଇ ସାରଲିନ ଆଉ ମୋର୍ ହାତ୍ ପୁରା ଲାଲ ଲାଲ ହେଇଯାଇଛେ। ଇ ରେଡ୍ କଲର୍ର ରଙ୍ଗୋଲି ଯେନ୍ ଥିଲା, ଏଟା ବହୁତ ହି ଭଲ୍ ନି ଥାଇ, ମାନେ ଟିକେ ଅଜୀବ ଟାଇପ୍ର ଥିଲା। ତ ଭଲସେ ନି ବନଲା ରଙ୍ଗୋଲି, ବଟ୍ ଫିର୍ ବି ମୁଇଁ ଦେଖେଇ ଦଉଛେଁ ଆଉ ଥରେ। ତାପରେ ସନ୍ଧ୍ୟାରେ ଇଟା ଆମେ ଭଗବାନଙ୍କର ପୂଜା କରୁଛୁଁ। ଯେନ୍ କିନିକିନା ଆଣିଥିଲୁ ଗଣେଶ ଭଗବାନ ଆଉ ଲକ୍ଷ୍ମୀ ଭଗବାନଙ୍କର ମୂର୍ତ୍ତି, ହେଟାକେ ସ୍ଥାପନା କରିକିନା ପୂଜା କରୁଛୁଁ। ଏଣ୍ଡ ଏବେ ଭୋଗ ଲଗା ହଉଛେ, ଦେଖୁନ୍। ଆମେ ଏବେ ଆସିଛୁ ଭିତି ଭଗବାନଙ୍କ ଦର୍ଶନ ଲାଗି। ଇଟା ଆମର୍ ଗଲି, ବହୁତ ବଢ଼ିଆ ଦେଖାଯାଉଥିଲା, ତ ଇଟାର ବି ଭିଡ଼ିଓ ବନେଇଦେଲି। ଇଟା ଆମେ ବାପସ୍ ଆସୁଛୁଁ ଆଉ ଆମର୍ ଘର୍ ଦେଖାମି, ଚାଲୁନ୍, କେନୁ ଆମେ ରହେସୁଁ ଯେ। ହେ ଅରେଞ୍ଜ ଲାଇଟ୍ ଯେନ୍ ଜଲୁଛେ, ଏନୁ ଆମେ ରହେସୁଁ। ତ ଇଟା ଥିଲା ଆଜି ଆମର୍ ଦିୱାଲୀର ବ୍ଲଗ୍। ଆଉ ଆମେ ଆଜି ବହୁତ ଏନ୍ଜୟ କଲୁ ଦିୱାଲୀଟା। ଏତେ ବଢ଼ିଆ ସେ ମୁଇଁ କରିଥି। ଗତ ଥର ତ ମୁଇଁ ଭୁବନେଶ୍ୱରରେ ଥିଲି, ଏଥର ବନାରସରେ ଅଛେଁ, ତ ବହୁତ ବଢ଼ିଆ ସେ ସେଲିବ୍ରେଟ୍ କଲୁ ଆମେ ମାନେ। ଆଉ ଆପଣମାନେ କେନ୍ତା ଲାଗଲା ଯେ କମେଣ୍ଟରେ ମତେ କହିବେ। ଆଉ ଥରେ ସମସ୍ତଙ୍କୁ ଶୁଭ ଦୀପାବଳି ଆଉ ସେଫ୍ ଦୀପାବଳି ସମସ୍ତେ।